ହାଏ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଟାଇମ୍ ହେଇଗଲାନ, ଏଟା 12:35 ହେଇଗଲାନ। ଆଉ ସବୁଦିନ କେତେ ମୁଇଁ ଆପଣମାନଙ୍କୁ ରନ୍ଧାବଢ଼ାର ଭିଡ଼ିଓ ଦେଖାମି, ଆପଣମାନେ ବି ବୋର୍ ହେଇଯାଉଥିବେ କହିକିରି ମୁଇଁ ଆଜି ରନ୍ଧାବଢ଼ାର ଭିଡ଼ିଓ ବି ବିଲକୁଲ ନାଇଁ କରି। ଆଉ କାଣା କାଣା ରାନ୍ଧିଛୁଁ, ଆଜି ରନ୍ଧା ସରିଗଲାନ। କାଣା ପଖାଲ୍ କରିଛୁଁ ଆଉ ଭାତ୍ ବି କରିଛୁଁ, ଦୁଇଟା ଅଧା କରିଛୁଁ, କାହିଁକିନା ଆଜି ବହୁତ ଖରା କରୁଛେ ବେଲେ ମା ଆଉ ବାପା ଆମେ ପଖାଲ୍ ଖାଏମୁ କହିଲେ, ତାଙ୍କର୍ ଲାଗି ପଖାଲ୍ କରିଦେଇଛୁଁ। ଆଉ କକଡ଼ୋ ମାନେ ଯେନ୍ଟା କି କକର୍ଲୋ, ଆମେ କକର୍ଲୋ କହେସୁଁ, ସିଆଡ଼େ ଇଆଡ଼େ କକଡ଼ୋ କହେସନ୍, ତ ମୁଇଁ ବି କକଡ଼ୋ ଖାଏ ଖାଏ କହିଦେସି। ଆଉ ହେଟା ଭଜା କରିଛୁଁ, ଆଉ ଟମାଟର୍ ଖଟା କରିଛୁଁ, ଆଉ ଛତି ଭାଜିଛୁଁ। ଆଉ ପଖାଲ୍ ଥି ଟିକେ ତ ଭଜା ଭୁଜିଟା ଭଲ୍ ଲାଗ୍ସି। ବେଲେ ରନ୍ଧା ବଢ଼ା ସରିଯାଇଛେ, ତ ଏଛେନ୍ ମୁଇଁ ଟିକେ ଫ୍ରି ଟାଇମ୍ ପାଇଲି, ତ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଯିସି ଭାବଲି। ଆଉ କାଲି ରିୟାଂଶୀର ବାପା କାଲି ରାତି ଆଇସନ୍ ଡ୍ୟୁଟିନୁ। ରାତି ତାଙ୍କର୍ ଷ୍ଟେସନ୍କେ ପହଞ୍ଚିବାର୍କେ 1 ବଜିଗଲା, କାହିଁକିନା ଅଲଗା ଦିନ 10:15ରେ ପହଞ୍ଚି ଯାଏସନ୍, କିନ୍ତୁ କାଲି ଟିକେ ତାଙ୍କର୍ କାମ୍ ରହିଗଲା ସମ୍ବଲପୁରନେ, ତ ଆସବାର୍କେ ଟିକେ ଡେରି ହେଇଗଲା। 10:30 ବଜେ ଯେନ୍ ଟ୍ରେନ୍ ଥିସି, ସେ ଟ୍ରେନ୍ ଥି ଆଇଲେ ସେ, ତ 1 ହେନ୍ତା ହେଇଗଲା। ତ ଘରକେ ଆସୁନ୍ ଆସୁନ୍ ପୁରା ତାଙ୍କୁ 1:30 ବଜିଗଲା। ଫେର୍ ଆଶିଷ ରାତି ନେଇଯାଇଥିଲେ ତାଙ୍କୁ ଷ୍ଟେସନ୍କେ। ତ ରାତି 1:30 ବଜେ ଆଇଲେ। ସେ ବି ଉଠବାର୍କେ ସକାଲୁ ପୁରା ଲେଟ୍ରେ ଉଠଲେ ଦୁହି ଜଣ। ତାପରେ ନାସ୍ତା ନୁସ୍ତି ବନାନୁ, ହେଥିଲାଗି ସକାଲର ନାସ୍ତା ଭିଡ଼ିଓଟା ମୁଇଁ ସର୍ଟକଟ୍ କରିକିରି ଆପଣମାନଙ୍କୁ ସେୟାର କରିଦେଇଛେଁ। ଆଉ କାଣା କହୁଥିଲି କି, ହଁ, ରନ୍ଧାବଢ଼ା ତ ସରିଯାଇଛେ ଅଲରେଡ଼ି। ତ ସେ ଜମ୍ମୁରୁ ଆନିଛନ୍ ସେଓ, ନାସ୍ପତି, କେ କେ ହେନ୍ତା ତାଙ୍କୁ ଘିନେଇଛନ୍। ତ ସେଟା ଏଛେନ୍ ସେ ନେଇଦେବେ, ମାନେ ବରପାଲିକେ ଯିବେ ଏଛେନ୍। ବେଲେ ଯେ ଯେ ଘିନେଇଛନ୍ ସେନ୍କେ ତାଙ୍କୁ ନେଇ ଦଉଛନ୍ ସେ, ହେଥିଲାଗି ଇଟା ବାହାରୁଛନ୍। ତ ଚାଲୁନ୍, ମୁଇଁ ଭିଡ଼ିଓଟା ଆପଣମାନଙ୍କୁ ଦେଖାମି। ସେଓ, ନାସ୍ପତି କେନ୍ତା ଆନିଛନ୍, ଏଛେନ୍ ବାହାରୁଛନ୍ ଇଟା ବରପାଲି ଯିବାର୍ ଲାଗି। ଆଉ ରିୟାଂଶୀ ବି ଇଟା ଯିବାର୍ ଲାଗି କାନ୍ଦୁଛେ। ରିୟାଂଶୀ ଇଟା ଗୁଟେ ଡେଲି କରୁଛେ, ମାନେ ଯିଏ ବି ଯାହିଁ ଯିବା, ମାନେ ତାଙ୍କର୍ ସାଙ୍ଗେ ସେ ଯିବାର୍ ଲାଗି କାନ୍ଦୁଛେ। ଆଶିଷ ବି ଯେତେବେଲେ ବି ଯିବେ, ତାର୍ ବାପା ଗଲେ କି ତାର୍ ଦାଦା ଗଲେ ବି, ଯିଏ ଗଲେ ବି, ଇଟା ଗୁଟେ ଜାନଲାନ କହିକିରି ସେ ସବୁବେଲେ ଯିଏ ବି ଯିବେ ସାଙ୍ଗେ ସାଙ୍ଗେ ଇଟା ସେ ଲାଗିଛେନ। ତ ଦେଖମା ଚାଲୁନ୍, ସେଓ, ନାସ୍ପତି ଆନିଛନ୍, ଲେମ୍ବୁ ବି ଆନିଛନ୍ ଯେ ଲେମ୍ବୁ କମ୍ ଆନିଛନ୍ ଟିକେ। ଇଟା ନାସ୍ପତି ଆନିଛନ୍, ଆଉ ଇ ବେଗ୍ ଥି ସେଓ ଅଛେ, ବଡ଼୍ ବେଗ୍ ଥି ସେଓ ଟିକେ ବେଶୀ ଆନିଛନ୍। ଇଟା କେତେ କେଜି ହେବା ମିନିମମ୍? 10 କେଜି। ହଁ? 10 କେଜି ହେଇଯିବା ଇଟା। ନି ଲାଗେ, ନି ଲାଗେ ଆନସି। ସବୁ ଇଏ କରିଦେମା କେଁ? ଇଟା ଲେମ୍ବୁ ଆନିଛନ୍। ଆଉ ବି ଲେମ୍ବୁ ଆନିଥିଲେ ଯେ ବାଟେ କାହାକେ କାହାକେ ଦେଇଦେଲୁଁ, ଖାଇ ଖୁଆ କରି ଆଇସୁଁ, ହେତ୍କି ଅଛେ, ଏତ୍କି ବାକି ଅଛେ କହିକିରି କହୁଥିଲେ ଇଟା। ଇଟା ଆଜ୍ଞା ଏଛେନ୍ ବରପାଲି ଯିବେ ଯେ ବାହାରି ଗଲେନ। ଆଉ ତାଙ୍କୁ ଆସବାର୍କେ ଇଟା ବହୁତ ଟାଇମ୍ ଲାଗ୍ବା। ଏନ୍ତା ଯେବେ ବି ଡ୍ୟୁଟିନୁ ଆଇବେ, ବରପାଲି ପଲେଇ ଯିବେ ଏଛେନ୍, ହେଲେ ଏକାସରି 2 ବଜେ ଆସବେ, 2, 2:30 ହେବା। ଆଉ ଇଟା ଶ୍ରାବଣ ମାସେ ତ ସେ ମନ୍ଦିର୍ନେ ଭୋଗ ଦଉଛନ୍, ବେଲେ ସେନ୍କେ ପଲାସନ୍, ସେନେ ସବୁ ଖାନା ପିନା କରୁଛନ୍। ଆଉ ବରପାଲିର ଦୁର୍ଗା ମନ୍ଦିର୍ ଏଛେନ୍ ଶ୍ରାବଣ ମାସେ ପୁରା ଭୋଗ ଦେସନ୍, ପୁରା ଗୁଟେ ମାସ୍ ସାରା। ତ ହେନକା ଖାନା ପିନା କରସନ୍। ଯେବେ ବି ଡ୍ୟୁଟିନୁ ପଲେଇ ଆଇବେ, ମୋର୍ ଲାଗି ଘରେ ନି ରାନ୍ଧବ କହେବେ, ପଲେଇ ଯିବେ। ତ ଇଟା ବାହାରି ଗଲେନ। ଏ ଝାନ୍ସୀ ବି କାନ୍ଦୁଛେ ଇଟା ଯିବାର୍ ଲାଗି। ନି, ନି, ନି ଯା, ନି ଯା। ନାଇଁ ଯିବା, ତୁ ସାଟ ନାଇଁ ଲଗେ, କିଛି ନାଇଁ, ନାଇଁ ଯିବା, ଯା। ଉତର, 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 ଉତର। ଗାଡ଼ି କେଛି, ଆମର ଗାଡ଼ି କେଛି? ବାପାର ଗାଡ଼ି କେଛି? ନାଇଁ ନ। କେନ୍ତା କର୍ମା ସେ, କାଏଁ ଯିମା? ଇଟା ଅଛେ ଆଜି। ବାବୁଟେ। ହଁ, ଲାଷ୍ଟକେ ସାର୍ଟ ସୁଟି ବି ପିନ୍ଧିକିରି ବାହାରି ଗଲାନ, ବିଲକୁଲ ନି ମାନଲା। ଇଟା ଅଧା ବାଟ ତକ୍ ତାକେ ନେବେ ତାର୍ ବାପା, ନାଇହେଲେ ସେ ଆଉ ନି ମାନେନ, ପୁରା କାନ୍ଦୁଥିସିନ। ମା ଯାଉଛନ୍ ଆନିକିରି ଆଇବେ, ହେନ ଅଧା ଅଧା ଦେଖ। ଟାଟା କରିଦେ ରିୟାଂଶୀ। ହଁ, ହଁ। ଗୋଡ଼, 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 ଗୋଡ଼। ଗୋଡ଼ ଉପରେ ଦେ। ଗୋଡ଼ ଉପରେ କର। ଇଆଡ଼କେ କରବୁ। ଜଲଦି ଆବୁ ଯା। ମାମା ସାଙ୍ଗେ ପଲେଇ ଆବୁ, ହେଁ? ଜଲଦି ଆବ।